ଭଗବାନକର୍ ଲାଗି ଭୋଗ୍ ବାଢ଼ବାର୍‌କେ ହେଉ କି ଜୁଏଁ ଚର୍ଚ୍ଚା, କି ଘରକେ କୁନୁଆ ଆସ୍ଲେ ପାଦ୍ ଧୁଇବାର୍ ଲାଗି, ଆମର୍ ଘରମାନକେ କଂସା ବାସନର ପ୍ରଚଳନ ଖୁବ୍ ପୁର୍ନା। କାହିଁ କେନ୍ ପୁର୍ନା କାଲୁ କଂସା ବାସନ ଆମର୍ କଲା, ସଂସ୍କୃତି, ଐତିହ୍ୟ ଆର୍ ଆଭିଜାତ୍ୟ ସାଙ୍ଗେ ଜଡ଼ିତ ହେଇକରି ରହିଛେ। ଝି ଶାଶୁଘରକେ ଗଲା ବେଲକେ ବାସନ ସଜନେ କଂସା ପିତଲ ସାମଗ୍ରୀର ସ୍ୱତନ୍ତ୍ର ସ୍ଥାନ ରହିଛେ। ଇ ବାସନ ଦେଖବାର୍ ଲାଗି ଯେନ୍ତା ଆକର୍ଷଣୀୟ, ତାର୍ ଔଷଧୀୟ ଗୁଣ ବି ସେନ୍ତା। ଦିନ ଥିଲା କଂସା ବାସନ ଲାଗି ପ୍ରସିଦ୍ଧ ଥିଲା ବିନକା। ବିନକାନେ ଥିବା କଂସାରୀ ପଡ଼ାନେ ଶୁଭୁଥିଲା କଂସା ବାସନ ତିଆରିର ଠକ୍ ଠକ୍ ଶବ୍ଦ। ପୂର୍ବରୁ ବିନକାନେ 60ନୁ ଅଧିକ୍ କଂସାରୀ ଶାଲ୍ ରହିଥିଲା, ହେଲେ ଇହାଦେ ନାଁକେ ମାତ୍ର ଗୁଟେନୁ ଦୁଇଟା ରହିଛେ। ପହେଲା କଂସା ବାସନର ଚାହିଦା କାହିଁ କେତେ ରହିଥିଲା। ଲୁକେ କଂସା ଥାଲିନେ ଭାତ୍ ଖାଉଥିଲେ, କଂସା ଗିନାନେ ଦାଏଲ୍ ତରକାରୀ ଖାଉଥିଲେ, କଂସା ବେଲାନେ ବାସି ପଖାଲ୍ ଖାଇବାର୍ ମଜା ନେବାର୍ ସାଙ୍ଗେ ସୁସ୍ଥ ଜୀବନ ଜିଉଁଥିଲେ। ହେଲେ ବଜାରକେ ଯେତେବେଲେ ଶସ୍ତାନେ ଷ୍ଟେନଲେସ୍ ଷ୍ଟିଲ୍, ପ୍ଲାଷ୍ଟିକ୍ ଆର୍ ଚିନା ମାଟିର ବାସନ କୁସନ ଆଏଲା, ଧୀରେ ଧୀରେ କଂସା ବାସନର ଚାହିଦା କମି ଯାଇଛେ। ଖାଲି ଲୁକେ ଝି ବିହା ହେଲା ବେଲକେ ଯୌତୁକ୍ ଦେବାର୍ ଲାଗି କଂସା ବାସନ ଘିନୁଛନ୍। ଇହାଚିନ୍ ପ୍ଲାଷ୍ଟିକ୍ ଆସିଗଲାନ, ଷ୍ଟିଲ୍ ଆସିଗଲାନ, ସେଥିର୍ ଲାଗି ଆମର୍ କଂସା ଟିକେ ମାର୍କେଟ୍ କମିଗଲାନ, ଚାହିଦା ବି ବହୁତ କମିଗଲାନ। ପ୍ଲାଷ୍ଟିକ୍ ଲାଗି, ଷ୍ଟିଲ୍ ଲାଗି ଆଉ ଚିନା ମାଟିର୍ ଲାଗି ଆମର୍ କାରିଗର ଭାଇମାନେ ବି ବହୁତ ଅସୁବିଧାରେ ଅଛନ୍। ତାଙ୍କର୍ ବେପାର ବାତର ଏସବୁ ଛାଡ଼ିକରି ଅଲଗା ଅଲଗା ଧନ୍ଦାମାନେ କରି ବସିଲେନ। ଧାନ୍ ଚାଉଲ୍ ହେଲେ ବିକ୍ରି ବଢ଼ିଆ ହଉଥିଲା, ଇହାନ୍ ସେ ସବୁ ଜିନିଷ୍ ନାଇଁନ। କଂସାକେ ଲୋକ୍ ଆଉ ପସନ୍ଦ ନାଇଁ କରବାର୍। ଷ୍ଟିଲ୍, ସିଲଭର, ପ୍ଲାଷ୍ଟିକ୍ ଉପରେ ସଭେ ଇଟା କରୁଛନ୍। ଦୁକାନ ବଜାର ବି ବହୁତ କମିଗଲାନ ଇହାଚିନ୍। ଲୋକ୍ ଅନ୍ୟାନ୍ୟ କାମ୍ ମାନେ କରି ବସିଲେନ, କଂସା କାମ୍ ଛାଡ଼ିକରି। ତାଙ୍କର୍ ରୋଜଗାର ଅଲଗା ଅଲଗା, କିଏ ଫେନ୍ସି ଦୁକାନ କଲା, କିଏ କେଲା ବିକଲା, କିଏ କାଣା କଲା, ଏସବୁ ଜିନିଷ୍ ଉପରେ କଲେନ, କଂସାକେ ଛାଡ଼ିଦେଲେନ। ସେଥିର୍ ଚାହିଦା ନାଇନ। ଖାଲି ବିହା ବରପନ ବରୁ ହେଲେ, ଏଇ ସବୁ ଜିନିଷ୍ ହେଲେ ଟିକେ ଖାଲି ନଉଛନ୍ ଯୁଡ଼େ ଚାରିଟା। ଆଉ ନା ତ ଆଉ ବିକ୍ରି ନାଇନ ଆଗର୍ ଲେଖେନ୍। କାର ପୁରା ଶାନ୍ତ ଥିଲା, କଂସାରେ ନାଁ ଥିଲା, ରେକର୍ଡ ବି ଥିଲା। ଆଜିକି 40-50 ବର୍ଷ ଆଗ ପୁରା ରେକର୍ଡ ଥିଲା, ବିନକାର ପୁରା ନାଁ ଥିଲା କଂସା ଉପରେ। ଆଉ ଇହାଚିନ୍ ଏସବୁ ନାଇନ, ଶାଲ୍ ମାନେ ବି ସବୁ ବନ୍ଦ ହେଇଗଲାନ। ଆଉ ଗୁଟେ ଯୁଡ଼େ ଶାଲ୍ ଅଛେ, ହେନ୍ତା ହି ହାତ୍ ଗନ୍ତିରେ ଚାର୍ ପାଞ୍ଚଟା କାରିଗର ଅଛନ୍। ଆଉ କାରିଗର ମାନେ ବି କାମ୍ କରବାର୍ କାହାରି ଇଚ୍ଛା ବି ନାଇନ। ଏନ୍ତା କି କଂସା ବାସନର କଞ୍ଚାମାଲ ବି ଆସବାରଟା ବନ୍ଦ ହେଇଯାଇଛେ। କଂସା କାରିଗରମାନେ ତାଙ୍କର୍ କୌଲିକ ବୃତ୍ତିକେ ଛାଡ଼ବାର୍ ଲାଗି ବାଧ୍ୟ ହେଇଛନ୍। ବର୍ତ୍ତମାନ ଖାଲି ପରମ୍ପରାକେ ବଜାୟ ରଖବାର୍ ଲାଗି ମାତ୍ର ଦୁଇଟା କଂସା ବାସନ ଶାଲ୍ ରହିଛେ, ଯେନ କି ପୁର୍ନା କଂସା ବାସନକେ ଫେର୍ ଥରେ ନୂଆ କରି ବନାଯାଏସି। ବର୍ତ୍ତମାନ ଖାଲି ପୁର୍ନା କଂସାକେ ପୁନର୍ନିର୍ମାଣ କାମ କରି ଦୈନିକ ମଜୁରିଆ ଭାବେ ପରିବାର ପ୍ରତିପୋଷଣ ଲାଗି ସକାଲୁ ବିନକାନୁ ରାତି 2:30ନୁ ଗୁଲାପଡ଼ାକେ ଆଏସନ୍ ଦିବ୍ୟଲୋଚନ। ମୁଇଁ ବିନକାରୁ ଆଏସିଁ, ବିନକାରୁ ଆସିକରି ରାତି 3:30 ବଜେରୁ ସେନୁ ବାହାରସିଁ, ଆସିକରି ଇନ କାମ୍ କରସୁଁ। 8ଟା କଲେ କିନି, 8, 8:30 ହେସି। ଆଉ ଚାର୍ ଲୋକ୍ କାମ୍ କରୁଛୁଁ ଆମେ। ଆଉ ଲେବର୍ ହିସାବେ କାମ୍ କରୁଛୁଁ, ଆଉ ମଜୁରୀ ଆମକୁ ଦିନକ 350 ଲେଖାନ୍ ପଡୁଛେ। ଏଥିରେ ଆମେ ତାମାନେ ଆମର୍ ଘର୍ ମାନେ ଚଲୁଛେ। ତଗଲେଇ କରି ଛଁଜ୍ ଅଛେ ଆମର୍, ଛଁଜ୍ରେ ପିଟି ପିଟି କରି ଏଡ଼କି କରସୁଁ। ଇଟାକେ ଫେର୍ ନୂଆ କର୍ମୁ, ନୂଆ କରି କରି ମାରବାଡ଼ି ନ ଯାଇକରି ନପେଇ ଦେସୁଁ। ନପେଇ ଦେଇକରି, ନପେଇ ଦେଲେ ଆମକୁ ମଜୁରୀ ଦେସି। ଶାଲ୍ ଥିଲା ଆମର୍ ପଡ଼ାନ, 35ଟା ଯାକ ଶାଲ୍ ଥିଲା ଆଜ୍ଞା, ଆମର୍ ଗୁଲାପଡ଼ାରେ। ତ ଇଟା କାଁ ହେଲା, ଦିନୁ ଦିନକେ ତ ଲୋପ୍ ପାଇଯାଉଛେ। ଆର୍ ଗୁଟା ପାଞ୍ଚେ ସାତେ ଶାଲ୍ କରୁଥିଲା, ଇଥର ଇ ବର୍ଷ ପୁରା 24ରେ ବନ୍ଦ ହେଇଗଲାନ, ଆର୍ ନାଇଁ କରବାର୍ କେ, ମୁଇଁ ଏକଲା ଇଟା କରୁଛେଁ। କଂସା ରେଟ୍ ଭିଲ ହେଇଗଲାନ ଆଜ୍ଞା, ଆର୍ ନାଇଁ କରବାର୍ କାମ୍ କିହେ। ଆଗରୁ ଇ ଜୁନ୍ହାଟାକେ ନୂଆ କରିଦଉଛନ୍ ଆର୍ ଝିଅମାନଙ୍କୁ ଦେଇ ଦଉଛନ୍। ଆଗରୁ ଝିଅ ପଠାମା ବଏଲେ ତିନ୍ ଖଣ୍ଡ ଖୁରି ନେମୁ ବଲବେ, ତିନ୍ ଖଣ୍ଡ ରଖବେ। ଯେନ୍ଥିର୍ ଲାଗି ଦିନେ ବିନକା ସହର ସୁନାମ ଅର୍ଜନ କରିଥିଲା, ସେଟା ଏବେ ହଜବାର୍‌କେ ବସଲାନ। ଏବେ ବି କେତେ ପରିବାର ଅଛନ୍ ଯେ, ଯେନ୍‌ମାନେ କି କଂସା ବାସନ ୟୁଜ୍ କରସନ୍। କଂସା ବାସନର ଉପକାରିତା ବି ଜାନିଥିସନ୍। ଶରୀର୍ ଲାଗି କଂସା ବାସନ ବହୁତ ଉପକାରୀ। କଂସା ବାସନ ଥି ଖାଇବାରଟା ରାନ୍ଧଲେ ଆର୍ ଖାଇଲେ ବି ସେଟା ସ୍ୱାସ୍ଥ୍ୟ ଲାଗି ହିତକାରକ ହେଇଥିସି। ପିତଲନେ ଅଧିକ ଏସିଡିକ୍ ଖାଦ୍ୟ ଯେନ୍ତା କି ଲେମ୍ବୁ, ଦହି, ଇ ସବୁ ଜିନିଷ୍ ରହେଲେ ସେଟା ଶରୀର୍ ଲାଗି କ୍ଷତିକାରକ ହେଇଥିସି। ମାତ୍ର କଂସାନେ ଆଣ୍ଟିବ୍ୟାକ୍ଟେରିଆଲ ପ୍ରପର୍ଟି ରହିଥିବାନୁ ଖାଦ୍ୟ ଅଧିକ ସମିଆ ରହେଲେ ବି ସେଟା ଶରୀର୍ ଲାଗି କୁପ୍ରଭାବ ନାଇଁ ପକେଇ ପାରେ। କଂସା ବାସନ୍‌ନେ ଖାଇବାର୍ ଶରୀର୍ ଲାଗି ହିତକର୍ ହେଇଥିସି। ବିଶେଷ କରି ପଖାଲ୍ ଖାଇବାର୍ ସମିଆ ଥି ପିତଲ୍ ପରିବର୍ତ୍ତେ କଂସା ଥି ଖାଇଲେ ଭଲ୍। କାରଣ ଇଟା ମାଇକ୍ରୋ ଅର୍ଗାନିଜମ୍‌କେ ବି କଣ୍ଟ୍ରୋଲ କରି ରୋଗ ପ୍ରତିରୋଧକ ଶକ୍ତିକେ ବି ବଢ଼େଇଥିସି। ଏନ୍ତା ଆୟୁର୍ବେଦିକ ବିଦ୍ୟା ଥି ବି କଂସା ବାସନ ଖାଇବାର ଉପକାରିତା ବାବଦେ ରହିଛେ। ସରକାର ସବୁ କାରିଗର ବୁଣାକାରମାନକର୍ ଲାଗି ଭିନ୍ ଭିନ୍ ଯୋଜନା କରିଥିବାର୍ ବେଲକେ କଂସା କାରିଗରମାନକର୍ ଲାଗି କେନ୍ସି ଭି ଯୋଜନା ନାଇଁ କରିଥିବାରନୁ କାରିଗରମାନେ ଅତି କ୍ଷୋଭର୍ ସାଙ୍ଗେ ପରିପ୍ରକାଶ କରୁଛନ୍। ବିନକା ସହର ଭିତରେ ଯେତେ କଂସା କାରିଗର ଥିଲେ, ପ୍ରାୟ ସଭେ ନିଜର୍ କୌଲିକ ବୃତ୍ତିକେ ଜଲାଞ୍ଜଲି ଦେଇକରି ଅଲଗା ବୃତ୍ତି, ଯେନ୍ତା କି ମୁଢ଼ି ଦୁକାନ, ଚାହା ଦୁକାନ, ଚପଲ ଦୁକାନ, ବହି ଦୁକାନ, ଇସବୁ ଦୁକାନମାନେ ଦେଇକରି ଯେନ୍ ତେନ୍ ପ୍ରକାରେ ନିଜର୍ ପରିବାର ପ୍ରତିପୋଷଣ କରବାର୍ ଲାଗି ବାଧ୍ୟ ହେଉଛନ୍। ଆଜ୍ଞା, ସେଟା 70 ବରଷ ହେଲାନ ମତେ। ବାକି କୌଳିକ ବୃତ୍ତି ଆସ୍ତେ ଆସ୍ତେ ପୁରା ଲୁପ୍ତ ହେଇଗଲା। ଯେ ଆମକୁ ସେ କଂସା ନାଇଁ ମିଲଲା କି ତମା ରଙ୍ଗ ଆମେ ଆଉ ନା ହେଲା, ଆମେ ଯୋଉଟା ପାଉଥିଲୁ। ବେଲେ ଇହାଚିନ୍ ପୁରା ଅବନତି। ସମସ୍ତେ କିଏ ଚା ଦୁକାନ କଲା, କିଏ କଂସା ଦୁକାନ କଲା, ଆଉ ଆମର୍ ଲାଗି ଅବଦାନ କିଛି ନାଇଁ ବି ହେଲା ଗଭର୍ନମେଣ୍ଟ ଆମକୁ। ଇନେ କାରିଗର ବହୁତଟେ ଥିଲେ ଭାଇମାନେ, 80ଟା ଶାଲ୍ ଚଲୁଥିଲା ଆମର୍ ବିନକାରେ 40ଟା, ଗୋଲାପଡ଼ା 40ଟା। ସେଥିର୍ ମଧ୍ୟରୁ କାରିଗରର ସମସ୍ତେ ଚାହିଦା ମେଟିଯିବାରୁ ଆମର୍ କାମ୍ ମାନେ ବନ୍ଦ ହେଇଗଲା। କେହି କଂସା ଆଇଟମ୍ ଘିନବାର୍ ଲାଗି ନାଇଁ ଚାହିଁଲେ, ସବୁ ଷ୍ଟିଲ୍, ସିଲଭର ଇ ଆଇଟମ୍ ମାନେ ବାହାରବାର୍ ଲାଗି କଂସା ଆଇଟମ୍ ମାନେ ଲୁପ୍ତ ହେଇଗଲା। ସମସ୍ତେ ହେଥିର୍ଲାଗି ନିଜ ନିଜର କୌଳିକ ବୃତ୍ତି ଛାଡ଼ି ଅନ୍ୟ ପନ୍ଥା ଆପଣାଲେନ। କିଏ ଚାହା ଦୁକାନ। କଂସା କାମ ତ ଆଜ୍ଞା ବହୁତ ଚଲୁଥିଲା, ସେନେ ପରିବାର ନିୟୋଜନ କରିବାକୁ ପଡୁଥିଲା ସେଟା। ଇହାଦେ ତ ସବୁ ସର୍ଟ, କାରିଗର ଅଭାବ, ସବୁ ବନ୍ଦ ହେଇଯାଇଛେ। ଇହାଦେ କିଏ ପାନ୍ ଦୁକାନ ଦେଇଛେ, କିଏ ମୁଢ଼ି ଦୁକାନ ଦେଇଛେ, କିଏ ଚାଟ୍ ଦୁକାନ ଦେଇକି ଚଲୁଛେ ଇହାଦେ। ମୁଇଁ ଇହାଦେ କିରାନା ଦୁକାନ ଦେଇକି ଚଲୁଛେ। ସମ୍ବଲପୁରୀ।